ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ। ଆଜି ଗୁରୁବାର, ଆଉ ମୋର ଗୁରୁବାରରେ ମୁଇଁ କେନ୍ତା ପୂଜା ଆରମ୍ଭ କରସିଁ, କେନ୍ତା କାଣା କାଣା ରାନ୍ଧିକିରି ଭୋଗ ଲଗେଇଥିଲି, ହେଟା ପ୍ରାୟ ପ୍ରାୟ ଟିକେ ଟିକେ ରେକର୍ଡିଂ କରିଛେଁ। ସକାଲୁ ତ ଛୁଆମାନେ ନାଇଁ ଉଠନ୍, ନିଜେ ନିଜେ ଯେନ୍ଟା ହେଲା ଅନ୍ଧାରିଆ ଯେତ୍କି ଦିଶଲା କରିଛେଁ। ଆପଣମାନେ ଦେଖବେ, ଝୁଟି କେନ୍ତା ପଡ଼ିଥିଲା କାଣା ସବୁ ଦେଖବେ। ଆଉ ଆଗକେ ଫେର୍ କଥା ହେମା ଗୁରୁବାର ପୂଜାର ସବୁ ଦେଖି ସାରିଲା ପରେ। ଚାଲୁନ୍ ଆଗ ଗୁରୁବାର ପୂଜାର ଦେଖିଦଉଁ। ଜୟ ମା ମଙ୍ଗଳା, ଗୁଡ୍ ମର୍ଣ୍ଣିଂ। ଆର୍ ଥରେ କହିବାର କାରଣ କାଣା କି, ଜୟ ମା ମଙ୍ଗଳା କହିଲି ବେଲେ ଗୁଡ୍ ମର୍ଣ୍ଣିଂଟା ଅଟୋମେଟିକ୍ ବାହାରି ଗଲା, ହେଟା ହେଇଯିସି ଟିକେ ଟିକେ, ଛାଡ଼ୁନ୍ ଭୁଲ ଭଟକା। ଆଉ ଗୁଟେ ଗୁଡ୍ ନ୍ୟୁଜ୍ ଦେବାର ଅଛେ, ମୋର ହଜବେଣ୍ଡର ପ୍ରମୋସନ ହେଲା, ଆଉ ଏବେ ତ ଆମର ଡିଷ୍ଟ୍ରିକ୍ଟ ଟ୍ରାନ୍ସଫର ହେବା, ଏଏସଆଇ ହେଲେ ସେ। ଆଉ ବୋର୍ଡରେ ମାତ୍ର 2-3 ଦିନ ପଢ଼ାପଢ଼ି କରିକିରି ସେ ବୋର୍ଡ ଏକ୍ଜାମ ଦେଇଛନ୍। ଆମର ଇଚ୍ଛା ନାଇଁ ଥାଇ ହେଲେ ବି ପାସ୍ କରିଗଲେ, ଆଉ ପାସ୍ କରିଗଲା ପରେ ପ୍ରମୋସନଟା କେ ଛାଡ଼ସି କେଁ? ଗୁଟେ ଏଖେନ୍ ମାନେ ଖୁସି ବହୁତ ଲାଗୁଛେ। ଏତେ ଦୁଃଖ ଆମର ପରିବାର ବନ୍ଧୁବାନ୍ଧବ ଭିତରେ ଏତେ ଦୁଃଖ ଘଟଣା ଘଟିଥିଲା, ଏ ସବୁ ମୁଇଁ ତ ଆପଣମାନକେ ଜଣେଇଛେଁ ସବୁ କଥା। ଆଉ ସେ ପ୍ରମୋସନ ଲାଗି ବହୁତ ଖୁସି ଲାଗୁଛେ ଏଖେନ୍। ମାଙ୍କର ଆଶୀର୍ବାଦରୁ, ମାଙ୍କର ଦୟାରୁ ପ୍ରମୋସନ ହେଇଗଲା, ସବୁଥିରେ ପ୍ରମୋଟେଡ ହେଲେ ସେ। ମେଡିକାଲ ରିପୋର୍ଟ ଫିପୋର୍ଟ ବି ତାଙ୍କର ସବୁ ଠିକ୍ ବାହାରଲା। ଆଉ ଏବେ ତ ବୋଧହୁଏ ଟ୍ରେନିଂ ଲାଗି ଯିବେ କି କାଣା କରବେ, ସେଟା ତ ଡିସାଇଡ୍ ନି ହୁଏ। ଆଉ ସେଟା ଡିସାଇଡ୍ ହେଲା ପରେ ମୁଇଁ ଫେର୍ ଆପଣମାନକେ ଇଏ କରାବି। ଆଉ ମୁଇଁ କାଲି ବୋଧହୁଏ ଲାଇଭ୍ ଆସିପାରେ। ଆମର୍ ଫ୍ୟାମିଲି ପିକନିକ୍ଟେ କରବାର୍ ଅଛେ, ଫ୍ୟାମିଲି ପିକନିକ୍ରେ ଲାଇଭ୍ ଆସବି। ଆଉ ସେନେ ଆମର୍ ଫ୍ୟାମିଲି ମେମ୍ବର ମାନକର୍ ସାଙ୍ଗରେ ବି ଆପଣମାନକେ ଭେଟ୍ କରାବି। ଆମେ ଇଟା ଗୁଟେ ପ୍ରମୋସନରେ ଗୁଟେ ଖୁସି ଗୁଟେ, ଆଉ ବେଶୀ ବଡ଼ ଖୁସି କାଏଁ ଲାଗୁଛେ କି ତାଙ୍କର୍ ବାର୍ଥଡେ ଥିଲା ଡିସେମ୍ବର 12। ଆଉ ଡିସେମ୍ବର 12ରେ ଯେନ୍ ବାର୍ଥଡେ ଥିଲା, ବାର୍ଥଡେ ଦିନ ନ ରାତି 9 ବଜେ ଆମେ ଏଇ ପ୍ରମୋସନର ମାନେ ନ୍ୟୁଜ୍ଟା ମିଲଲା ଆମକେ। ମାନେ ସେଥିଲାଗି ବେଶୀ ଖୁସି ଲାଗୁଛେ ଯେ ଗଡ୍ ଗିଫ୍ଟ, ମାନେ ବାର୍ଥଡେରେ ଗଡ୍ ଗିଫ୍ଟ ମିଲଲା ପ୍ରମୋସନର ନ୍ୟୁଜ୍ଟା। ମାନେ ତାପରେ ଆଉ କାଣା, ଆଉ ଏଖେନ୍ ମୁଇଁ ମଝିରେ ମଝିରେ ଏନ୍ତା ସବୁଦିନ ରେଗୁଲାରଲି ଭିଡ଼ିଓ କରି ନାଇଁ ପାରେ, ବହୁତ କାମ ଥିସି। ଆଉ ଏ ଭିଡ଼ିଓ ଫିଡ଼ିଓ ସବୁ କରବାର୍ ଥିଲେ ମତେ ଭିଡ଼ିଓ କରବାର୍ ଲାଗି ବେଶୀ ପ୍ରମୋଟ କରିଛନ୍ ମୋର୍ ମା ବାପା। ତାରପରେ ମୋର୍ ହଜବେଣ୍ଡନୁ ପରମିଶନ ମାଗିଥିଲି, ସେ ଟିକେ ନାରାଜ ଥିଲେ ପହିଲା ପହିଲା, କିନ୍ତୁ ଏଖେନ୍ ସପୋର୍ଟ କରୁଛନ୍। ଆଉ ମୋର୍ ବଡ଼ ଛୁଆ ସେ ଏଡିଟିଂ ଫେଡିଟିଂରେ ସାହାଯ୍ୟ କରସି ମତେ। ସାନଟା ବି କରସି, ସାନଟା ଏତେ ନିହେ ଜାନେ, ବଡ଼ଟା କିନ୍ତୁ ବେଶୀ ଏଡିଟିଂ ଫେଡିଟିଂରେ ସାହାଯ୍ୟ କରସି। ଆଉ ପ୍ରମୋସନ ହେଇଗଲା, ସେଥିଲାଗି ବହୁତ ଖୁସି ଲାଗୁଛେ। ତାପରେ ଦାଦା ଦେହ ବି ବହୁତ ଭଲ୍ ହେଇଗଲାନ, ଆଉ 10% ବାକି ଅଛେ ତାଙ୍କର ଦେହ, ମେଡିସିନ ଦ୍ୱାରା ସେଟା ବି ଭଲ୍ ହେଇଯିବା ବୋଲି ଡକ୍ଟର ଗୁଡ୍ ନ୍ୟୁଜ୍ ଦେଇଛନ୍। ସେଟା ବି ଗୁଟେ ଗୁଡ୍ ନ୍ୟୁଜ୍ ଏ। ଆମେ ବହୁତ ଖୁସ୍ ଲାଗୁଛେ କି ପ୍ରମୋସନ ଲାଗି। ଆଉ ଏତେ ଦୁଃଖ ଭିତରେ ଗୁଟେ ଏଇଟା ଖୁସି ଖବର ମିଲିଛେ। ଭଗବାନ କେବେ ବି କାହାକେ ବି କୌଣସି ପ୍ରକାର ଦୁଃଖ ନାଇଁ ଦଉନ୍। ସମସ୍ତଙ୍କ ଦେହ ସବୁବେଳେ ସୁସ୍ଥ ଥାଉ, ସମସ୍ତେ ମସ୍ତ ରହୁନ୍, ହସି ଖୁସି କରି ଲାଇଫ ଏନ୍ଜୟ କରିକିରି ରହୁନ୍, ଏଇଟା ମୋ ମାଙ୍କର ପାଖରେ କାମନା। ଠିକ୍ ଅଛେ, ଆଜିର ଭିଡ଼ିଓ ମୁଇଁ ଇନେ ରଖୁଛେଁ। ନମସ୍କାର। ଆଉ ମୋର୍ ଚ୍ୟାନେଲକେ ଯେନ୍ ମାନେ ସବସ୍କ୍ରାଇବ କରିଦେଇଛନ୍, ସେମାନକେ ଧନ୍ୟବାଦ। ଯେନ୍ ମାନେ ନାଇଁ କରି, ସେମାନେ କରିଦଉନ୍, ବେଲ୍ ଆଇକନ୍କେ ବଜେଇ ଦଉନ୍। ଆଉ ସମସ୍ତେ ମୋର୍ ଚ୍ୟାନେଲ ଦେଖୁନ୍, ଆଉ ଏନ୍ଜୟ କରୁନ୍ ଚ୍ୟାନେଲକେ। ଆଉ କୁଚିଣ୍ଡାର ଲୋକ୍ ମେନଲି ସପୋର୍ଟ କରୁନ୍, ମାନେ କୁଚିଣ୍ଡାରୁ ମୁଇଁ ଗୁଟେ ହାଉସ ୱାଇଫ, ମୁଇଁ ଭିଡିଓଟା କରିକିରି ମୁଇଁ ଛାଡୁଛେଁ, ଏଟା ଆମର କୁଚିଣ୍ଡା ଲାଗି ବହୁତ ବଡ଼ କ୍ରେଡିଟଟେ ହେବା ଯଦି ମୋର ଚ୍ୟାନେଲ ବଢ଼ିଯିବା ବୋଲେ। ଆଉ ଯାହା ହେଲେ ବି କୁଚିଣ୍ଡାରେ ଗୁଟେ ୟୁଟ୍ୟୁବର ଅଛେ ବୋଲି କହେବେ ଲୁକ। ଆଉ ମୋର ଚ୍ୟାନେଲ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରୁନ୍। ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗରେ ଆପଣଙ୍କର ବସିକିରି ମୋର ଚ୍ୟାନେଲ ଦେଖୁନ୍, ବହୁତ ଭଲ୍ ଲାଗ୍ବା। ମୋର ଚ୍ୟାନେଲରେ ବହୁତ ଇଣ୍ଟରେଷ୍ଟିଂ ଜିନିଷ ମାନେ ଦେବି। ଆଉ କାଣା କାଣା ରୋଷେଇ ହେଇଥିଲା ଆଜି ମୁଇଁ ଦେଖାବି ସେଟା ବି। ସୁଟିଂ କରି ନାଇଁ ପାରି, ଖାନାର ସୁଟିଂଟା କରି ନାଇଁ ପାରି, ବାକି ବନେଇଥିଲି ଯେନ୍ଟା ସେଟା ମହାପ୍ରଭୁକେ କେନ୍ତା ଭୋଗ ଲଗେଇଥିଲି ସେ ଭୋଗ ଥାଳିଟା ମୁଇଁ ଦେଖାବି। ଠିକ୍ ଅଛି, ରହିଲି ଆଜ୍ଞା, ନମସ୍କାର।